ରାଇଡ୍‌ରେ ଯିବା ଯେ ସତ୍ ହଉଛି। ଏ ଭିଡିଓ ବନ୍ଦ କର। ନମସ୍କାର, ଜୁହାର, ଜୟ ମା ସମଲେଇ। ମୁଇଁ ଆପଣଙ୍କର ବ୍ଲଗର ଟେଡି ବୟ। ଆପଣମାନଙ୍କୁ ମୁଇଁ ଆଗରୁ କହିଥିଲି ଯେ ବହୁତ ଜଲ୍ଦି ମୁଇଁ ସାଇକେଲ ରାଇଡ୍ ଯିବି ବୋଲିକରି, କିଛିଟା କାରଣ ହେତୁ ଯେଇ ନି ପାରିଥିଲି। କିନ୍ତୁ ଇହାଦେ ଭାଇ ସେ ସମୟ ପଲେଇ ଆସିଛେ, ଯେନ୍ ସମୟକେ କି ଆପଣମାନେ ବି ୱେଟ୍ କରିଥିଲେ, ମୁଇଁ ବି ୱେଟ୍ କରିଥିଲି। ଆସନ୍ତା କାଲି, ଯେନ୍ଟା କି 6 ତାରିଖ, ମୁଇଁ ଫେର୍ ବାହାରୁଛେ ମୋର୍ ସାଇକେଲ ରାଇଡ୍। ଆଉ କେନ୍କେ ଯାଉଛେ, କାଣା ଯାଉଛେ, ଆପଣମାନେ ତ ଆଗକେ ଅପଡେଟ୍ ପାଇଯିବେ। ଲେକିନ୍ ଆପଣମାନଙ୍କର ସେ ପ୍ୟାର ଆଉ ସପୋର୍ଟ ଆଉଥରେ ଦରକାର ମତେ। ଆଉ ପହେଲା ମୁଇଁ ପୁରୀ ଯାଇଥିଲି ସାଇକେଲରେ, ସେତେବେଲେ କରିଥିଲି। 2 ନମ୍ବରରେ ଅଲ୍ ଓଡ଼ିଶା ସାଇକେଲ ରାଇଡ୍ କରିଥିଲି। ତାରପରେ ମୁଇଁ ଗୁଟେ ହିଚହାଇକିଂ କରିଥିଲି, ଯେନ୍ଟା କି କୋରାପୁଟର ଦେଓମାଳିକେ, ଫିର୍ ସେଟା ୱିଥାଉଟ୍ ମନିରେ, ତ ସେଟା ବି ସକ୍ସେସଫୁଲ୍ ହେଇଥିଲା। ଲେକିନ୍ କାଲି ମୁଇଁ ଆଉ ଗୁଟେ ହେନ୍ତା ସାଇକେଲ ରାଇଡ୍ ଯାଉଛେଁ, ଯେନ୍ଟା କି ଆମର ଓଡ଼ିଶା ବାହାରକେ। କାଲି 6 ତାରିଖ ମୁଇଁ କୁଚିଣ୍ଡାରୁ ଠିକ୍ 11 ବଜେ ବାହାରି ଯିମି। ଆଉ ମୋର୍ ଘରଟା ଆକ୍ଚୁଆଲି ଜମନକିରା ବ୍ଲକ, ତ ସମସ୍ତେ ସପୋର୍ଟ କରବେ। ଆଉ କୁଚିଣ୍ଡାଟା ମୋର୍ ସବ୍ ଡିଭିଜନ ଏ। ଆପଣମାନେ ମୋର୍ ସମ୍ବଲପୁର ଜିଲ୍ଲାରୁ ବି ଦେଖୁଥୁନ୍ କି ମୋର୍ ଓଡ଼ିଶାରୁ ବି ଦେଖୁଥୁନ୍, ପ୍ଲିଜ୍ ସମସ୍ତେ ସପୋର୍ଟ କରବେ। ଆଉ କାଲି କେନ୍କେ ଯିମି ଯେ ଡିଟେଲ୍ସ ବତାମି, କାଲି ସଭା ତକ୍ ଟିକେ ୱେଟ୍ କରୁନ୍। ଆଉ କେନ୍କେ ଯିମି, କାଣା ଯିମି, ଡିଟେଲ୍ସ ମୋର୍ ୟୁଟ୍ୟୁବରେ ବି ଭିଡିଓ ଆସବା, ଆପଣମାନେ ସବସ୍କ୍ରାଇବ୍ ଗୁଟେ ଗୁଟେ କରିଥୁନ୍। ଆଉ ଭିଡିଓକେ ସେୟାର କରବା ଲାଗି ନି ଭୁଲବେ। ତ ମୋର୍ ଟେଡି ଭାଇ ଫେର୍ ସାଇକେଲ ରାଇଡ୍ ଯାଉଛେ।